ଓଡ଼ିଶା ଆଉ କଳାକାର ଜଗତ ଲାଗି ଗୁଟେ ବହୁତ ବଡ଼ କ୍ଷତି, ଅପୂରଣୀୟ କ୍ଷତି, ହ୍ୟୁମାନ ସାଗରଙ୍କର ତାଙ୍କର ବିୟୋଗ ହେଇଯିବାର କଥା। ନାଇଁ କହବାର କଥା, ଫିର୍ ବି ମାନେ କହବାର କେ ପଡୁଛି। କିଛି ଲୋକ୍ ମାନେ ଏନ୍ତା ଥିଲେ କି ଯେନ୍ ମାନେ କି ଅଟ୍ଟହାସ୍ୟ କରୁଥିଲେ, ହ୍ୟୁମାନ ସାଗରକେ ନେଇକରି କ୍ରିଟିସାଇଜ କରୁଥିଲେ ବହୁତ କିଛି କଥାକେ ନେଇକରି, କିନ୍ତୁ ଆଜି ସେମାନଙ୍କୁ ବି କାନ୍ଦବାର କେ ପଡୁଛି। ଯେନ୍ ମାନେ କ୍ରିଟିସାଇଜ କରୁଥିଲେ, ସେହିମାନଙ୍କୁ ବି କାନ୍ଦବାର କେ ପଡୁଛି। ଏଥିର୍ ଲାଗି ଯେ ତାଙ୍କର ଜାଗାକେ କେହି ନାଇଁ ନେଇ ପାରନ୍, କେହି ନାଇଁ ନେଇ ପାରନ୍। ଯେନ୍ତା କି ଅସୀମା ପଣ୍ଡା ବି କହୁଥିଲେ, ନ୍ୟୁଜ୍ ମିଡ଼ିଆରେ ଦେଖୁଥିଲି, ସେ କହୁଛନ୍ କି ଆଗାମୀ 10 ବର୍ଷ ତକ୍କେ ମତେ ନାଇଁ ଲାଗ୍ବା କି ଜଣେ ଆସ୍ବା। ଇଟା ଅସୀମା ପଣ୍ଡା କହୁଛନ୍। ଆଉ ସତ୍ କଥା ବି ଏ। ଇ ଓଡ଼ିଆ ଜଗତକେ ଯେନ୍ ଦେଇକରି ଯାଇଛନ୍, କଳାକାର ଜଗତକେ ଯେନ୍ ମାନେ କଣ୍ଟ୍ରିବ୍ୟୁଟ୍ କରି କରି ଯାଇଛନ୍ ହ୍ୟୁମାନ ସାଗର, ମାନେ ଆଶା ନାଇଁ ନ ଯେ ଏନ୍ତା କିଏ କଳାକାର ପାଇପାରବେ। Actually one and only piece ଥିଲେ। ବହୁତ ବଢ଼ିଆ ତାଙ୍କର ଭଏସ୍। ସେ ଛୁଆ ଠାରୁ ବୁଢ଼ା ତକ୍ ସମସ୍ତେ ତାଙ୍କର ସେ ସ୍ୱରରେ, ତାଙ୍କର ସେ ଆୱାଜରେ ମାନେ ମୋହିତ ହେଇଯାଇଥିଲେ। ସେଟା କେନ୍ସି ଆଲବମ୍ ଗୀତ ହଉ, ଭଜନ ହଉ, ମାନେ ସବୁ ଜାଗାରେ ସ୍ୟାଡ୍ ଗୀତ ମାନେ ଏନ୍ତା ହିସାବେ ଦେଇଛନ୍। ତାଙ୍କର ଗୀତ ମାନେ ଦୁଇଟା ଶୁନୁଥିଲି ଫେର୍ ମୁଇଁ ଇହାଦେ, ମାନେ ଶୁନଲେ ଏନ୍ତା ଲାଗୁଛେ କି ତାଙ୍କର କଥା ଯେତେବେଲେ ଭାବିଦେବ ନା, ଏନ୍ତା କିଛି ନାଇଁ ହେବା। ଇ ଯେନ୍ ନ୍ୟୁଜ୍ ମାନେ ଘୁରି ବୁଲୁଛେ, ଇଟା ସବୁ ମିଛ୍ ଆଏ ଭଲିଆ ଲାଗୁଛେ। ଦୁଦିନିଆ ଜୀବନ, ଇ ଜୀବନକେ ନେଇକରି ଆମେ ବହୁତ କିଛି ମାନେ ଏଟା ଭାବି ଦେସୁଁ, କିନ୍ତୁ ହ୍ୟୁମାନ ସାଗର ଯିଏ ଗୁଟେ ଏନ୍ତା ବ୍ୟକ୍ତି ଜଣେ, ତାଙ୍କର ନିଜ ସ୍ୱରରେ ସେ ଏନ୍ତା ଟ୍ୟାଲେଣ୍ଟେଡ୍ ପର୍ସନଟିଏ, ଯିଏକି ତାଙ୍କ ସ୍ୱରରେ ହିଁ ପୁରା ଲୋକଙ୍କର ଦିଲ ଜିତି ଯାଇଥିଲେ। ଏ ଅଞ୍ଚଳବାସୀ, ଓଡ଼ିଶାବାସୀ ସମସ୍ତେ ତାଙ୍କୁ ଝୁରବେ, ତାଙ୍କର ଛାପ ଛାଡ଼ି କରି ଯାଇଛନ୍। ଭଗବାନ ତାଙ୍କର ଆତ୍ମାକେ ଶାନ୍ତି ଦଉନ୍। ଖାଲି ଗୁଟେ କଥା କହବାର୍ ଲାଗି ଚାହେମି, ଯେନ୍ମାନେ ବି ଜଣକୁ କ୍ରିଟିସାଇଜ କରସନ୍, ଟିକେ ଭାବି ଚିନ୍ତି କରି ସମସ୍ତେ କରବାର୍ କଥା। ଯେହେତୁ ନାଇଁ କହସନ୍, ମଣିଷ ବଞ୍ଚି ଥିବାର୍ ତକ୍କେ ତାଙ୍କର ମହତ୍ୱ ଜନା ନାଇଁ ପଡ଼େ। ସେ ଯେତେବେଲେ ଦୁନିଆ ଛାଡ଼ିକରି ପଲେଇ ଯାସନ୍, ତାପରେ ତାଙ୍କର ମହତ୍ୱ ଜନା ପଡ଼୍ସି। ଆଉ ଇହାଦେ ଯେନ୍ମାନେ କ୍ରିଟିସାଇଜ କରୁଥିଲେ, ସେହିମାନେ ବି କାନ୍ଦୁଥିବେ। ଏତ୍କି ଆଶା, ଭଗବାନ ତାଙ୍କର ଆତ୍ମାକେ ଶାନ୍ତି ଦଉନ୍।